ଇଟା ବି ଗୁଟେ ପ୍ରଶ୍ନ ଏ, ଯେନ୍ତି କହିଛେ କାଣା, 857ରେ କେଉଁ କ୍ଷୁଦ୍ରତମ ସଂଖ୍ୟା ମିଶାଇଲେ ସଂଖ୍ୟାଟି 4 ଦ୍ୱାରା ବିଭାଜ୍ୟ ହେବ? ବୋଲେ ଇ ସଂଖ୍ୟାଥି ଆମେ ଆଉ କେନ୍ ସାନ୍ ସଂଖ୍ୟା ଗୁଟେ ମିଶାମା ଯେ ତାର୍ ପରେ ସେ କାଁ ହେବା, 4 ଦ୍ୱାରା ଭାଗ ହେବା। ତ 4 ଦ୍ୱାରା କିଏ ଭାଗ ହେସି, ସେଟା ପହଲା ଜାନି ପକ। 4 ଦ୍ୱାରା କିଏ ଭାଗ ହେସି? ସଂଖ୍ୟାର ଏକକ ଆଉ ଦଶକ ଘରେ କାଣା ଥିବାର କଥା? ଶୂନ ଥିବାର କଥା। ବେଲେ ଇନ ଏକକ ଆଉ ଦଶକ ଘରେ ଶୂନ ତ ନାଇଁନ। ଯଦି ଶୂନ ନାଇଁନ, ବେଲେ କାଣା ହେବାର କଥା? ଏକକ ଆଉ ଦଶକ ସଂଖ୍ୟାକେ 4 ଦ୍ୱାରା ଭାଗ କର୍ମା। କାଁ କର୍ମା? 4 ଦ୍ୱାରା ଭାଗ କର୍ମା। ଯଦି 4 ଦ୍ୱାରା ସେ ଭାଗ ହେଇଯାଉଛେ, ତାର୍ ମାନେ କି ସେ 4 ଦ୍ୱାରା ଭାଗ ହେବା। ତ ଏନ ଚେକ୍ କରିଦଉ। 4 ଏକେ 4, 1 ଆଉ 7, 4 ଚଉ 16। ଇନ କାଁ ହଉଛେ ନା, ଆମେ ଏକକ ଆଉ ଦଶକ ସଂଖ୍ୟାକେ ଆନିକରି ଭାଗ କର୍ମା। ତ ଇନ କାଁ ହଉଛେ, 1 ଅଗଲି ଯାଉଛେ। ବୋଲେ ଏଇଟା କେତେବେଲେ 4 ଥି ଭାଗ ହେବା? ଯେତେବେଲେ ଆମେ ଏଥି 4 ଥି ଭାଗ ହେଲେ ଆମକେ କମ୍ ସେ କମ୍ କେତେ ଦରକାର? 4 ଦରକାର, 4 ଏକେ 4 ଯିବାର୍ ଲାଗି। ହେଥିଲାଗି ଏଥି 3 ମିଶେଇ ଦେମା। ତ ଏଇଟା କେତେ ହେଇଯିବା? କେତେ ମିଶାମା ଆମେ ଏଥି କହିଲି? 3 ମିଶାମା। ବେଲେ ଏଇଟା 4 ହେଇଯିବା। ବେଲେ 4 ଏକେ 4 କରିକିରି ଫେର୍ ଥରେ ସେ ଯାଇପାରବା। ବେଲେ ଆମେ ଇନ କମ୍ ସେ କମ୍ କେତେ ମିଶାବାର୍ କେ ଲାଗୁଛେ? 3। ତ ଇନ ଆମକେ 3 ମିଶେଇ ଲାଗ୍ବା। ବେଲେ ଉତ୍ତର ତ ମିଲିଗଲା। କେନ୍ତେ ବାହାର କଲି ମୁଇଁ? ଇ ସଂଖ୍ୟାକେ ଆନିକିରି ଇନ ଭାଗ କଲି, ଆଉ ଇନ ଲାଷ୍ଟକେ ଆମର ଭାଗଶେଷ କେତେ ଅଗିଲା? ଭାଗଶେଷ କେତେ ଅଗିଲା ଆମର? 1। ଆଉ ସେ 1କେ ଯିବାର୍ ଲାଗି ଆମକେ କେତେ ଦରକାର? କମ୍ ସେ କମ୍ 3 ଦରକାର। 4 ଖଣ୍ଡ ଥି ଭାଗ ହେବାର୍ ଲାଗି ଆମକେ କମ୍ ସେ କମ୍ 4 ଦରକାର। ହେଥିଲାଗି 3 ମିଶାମି ବେଲେ ଏଇଟା ଫେର୍ ଥରେ ଭାଗ ହେଇପାରବା। ହେଥିଲାଗି ଆମର ଉତ୍ତର ହେଲା 3।